ହ୍ୟାଲୋ ଗାଇସ୍, ଜୟ ଶ୍ରୀରାମ, ଜୟ ଭୋଲେନାଥ। ଆଉ ମୁଇଁ ହଉଛେଁ ଉପେନ୍ଦ୍ର, ଆପଣମାନକେ ମୋର ୟୁଟ୍ୟୁବ୍ ଚ୍ୟାନେଲ୍କେ ଦିଲ୍ ନୁ ସ୍ୱାଗତ କରୁଛେଁ। ତ ଆମେ ଯାଉଛୁଁ ମହାବୀର ପର୍ବତ। ଏ ଜଷ୍ଟ ରାସ୍ତାରେ ଅଛୁଁ ଆଉ ଗୁଟେ ବ୍ରିଜ୍ରେ ଅଛୁଁ ଆଉ ଜଷ୍ଟ ପହଞ୍ଚବାର ଲାଗି ଆଉ 5-10 ମିନିଟ୍ ଲାଗ୍ବା। ତ ଚାଲୁନ୍, ଆମେ ମନ୍ଦିରରେ ପାଏନ୍ ଢାଲମା ଆଉ ପୂଜା ପୂଜି କରିକିରି ଆଏମା। ସୋମବାର, ତ ଶ୍ରାବଣର ମହିନା ଚାଲୁଛେ, ତ ବ୍ଲଗ୍ ବି ବନୁଛେ। ତ ଇଟା ସମ୍ବଲପୁରୀ ବ୍ଲଗ୍, ଆପଣମାନେ ଜରୁର ଦେଖବେ। ମୋର୍ ସାଙ୍ଗେ ଅଛେ ଦିନେଶ ଆଉ ଡିଲେନ୍ଦ୍ର। ତ ବ୍ଲଗ୍ ବହୁତ ଇଣ୍ଟରେଷ୍ଟିଂ ହେବା। ଆଉ ଆମେ ଜଷ୍ଟ ପହଞ୍ଚା ପହଞ୍ଚି ହେଲୁନ। ଚାଲୁନ୍ ଦେଖାମା ମନ୍ଦିର ଆଉ ଏନ୍ଜୟ କର୍ମା। ଆଉ ଟିକେ ଟିକେ ବାରିଶ ବି ଆଏଲାନ। ତ ଚାଲୁନ୍ ବ୍ଲଗ୍କେ ଷ୍ଟାର୍ଟ କର୍ମା। ଆଉ ଲାଇକ୍, ସେୟାର, କମେଣ୍ଟ ଜରୁର କର୍ମେ। ତ ଚାଲ ବ୍ଲଗ୍କେ ଷ୍ଟାର୍ଟ କର୍ମା। तेरे नाम की जोत ने सारा हर लिया तमस मेरा। नमो नमो शंकर भोलेनाथ शंकर, जय त्रिलोकनाथ शंभो, हे शिवाय शंकर। नमो नमो शंकर भोलेनाथ शंकर। ତ ଗାଇସ୍, ଫାଇନାଲି ଆମେ ପହଞ୍ଚି ଗଲୁ ଆଉ ଲଗଭଗ ଆଉ ଗୁଟେ ସର୍ଟକଟ୍ ନେଲୁ ଯେ କାଣା କହବ, ଏନ୍ତା ପଡ଼ିଛୁ ଯେ ନି କହ, ପୁରା କାଦୁରେ ଗାଡ଼ି ଫସି ଯାଇତା। ଆଉ ଫାଇନାଲି ପହଞ୍ଚି ଗଲୁ ନ, ଜଷ୍ଟ ପାଖେ ନ ମନ୍ଦିରଟା ଅଛେ। ତ ଚାଲୁ ଯିମା ଆଉ ଏନ୍ଜୟ କର୍ମା, ପାଏନ୍ ଢାଲମା, ଚାଲ। ତ ଗାଇସ୍, ମନ୍ଦିରକେ ଏଣ୍ଟର କରବାର ଆଗରୁ ଆମେ କିନଲୁ ଇନେ ନରିଆ, ଅଗରବତୀ ଆଉ ଦୀପ। ଆଉ ଫାଇନାଲି ଚାଲି ଚାଲି ଯାଉଛୁଁ ଆଉ ଏଖେନ୍ ଭିଡ଼ ଭାଡ଼ ଟିକେ କମ୍ ଲାଗୁଛନ୍, କାଏଁଜେ କହିଲେ ଫାର୍ଷ୍ଟ ସୋମବାର ଏ, ହେଥିର୍ ଲାଗି ବୋଧେ। ତ ଗାଇସ୍, ଆମେ ପହଞ୍ଚି ଗଲୁ ଫାଇନାଲି। ଦେଖ, ବ୍ୟାକଗ୍ରାଉଣ୍ଡ ଥି ମନ୍ଦିରଟା ଅଛେ। ଆଉ ଏଖେନ୍ ଜଷ୍ଟ ଚଢ଼ଲା ପରେ, ଏନେ ସିଢ଼ି ଚଢ଼ଲା ପରେ ମନ୍ଦିର ଦର୍ଶନ କର୍ମା। ତ ଚାଲ, ଭିଡ଼ିଓ କଣ୍ଟିନ୍ୟୁ କର୍ମା, ଆସ। ତ ଗାଇସ୍, ତାକେ ଜାଣିଛ କିଏ ଯେଟା? ତା ଯୋଗେଶ ଜୁଜୁର ତାର କକାର ପୁଅ ଏଇଟା। ଭଟଲୋଇ ତାର ନା। ତ ଗାଇସ୍, ଫାଇନାଲି ଆମେ ପହଞ୍ଚି ଯିମା ମନ୍ଦିରକେ। କିଛିଟା ସିଢ଼ି ଚଢ଼ଲା ପରେ ଦର୍ଶନ କରିକିରି ଆଏମା, ପାଏନ୍ ଢାଲିକିରି ଆଏମା। ବହୁତ ସାରା ଏକ୍ସାଇଟମେଣ୍ଟ ନେଇକିରି ମୁଇଁ ଯାଉଛେ ମନ୍ଦିରକେ। ଆଉ ଇ ମନ୍ଦିରକେ ଆଗରୁ ମୁଇଁ ଆସିଥିଲି ଆଉ ବ୍ଲଗ୍ରେ ତମକେ ଦେଖେଇଥିଲି। ତ କିଏ କିଏ ଦେଖିଥିବ, ନି ଦେଖିଥିବ, ଇ ବ୍ଲଗ୍କେ ଦେଖ। ଆଉ ବହୁତ ସାରା ଭିଡ଼ ଭାଡ଼ ବି ନେ ଲାଗୁଛନ୍। ତ ଚାଲ ଆଗଦି ବଢ଼ମା, ଆଉ ମନ୍ଦିରର ଭ୍ୟୁ କେନ୍ତା ଲାଗୁଛେ, କାଣା ମୁଇଁ ଦେଖେଇ ପାରୁଛେ, ସବୁ ତମକେ ଦେଖାବି। ତ ଚାଲ ଆଗଦି ବଢ଼ମା, ବହୁତ ସାରା ସିଢ଼ି ଅଛେ, ସିଢ଼ି ଚଢ଼ଲା ପରେ ଫେର୍ ଆଗଦି ମନ୍ଦିର ନେ ଭେଟମା। ଗାଇସ୍, ଯିବାର ଆଗରୁ ଆମକେ ମିଲଲା ପାଏନ୍, ତ ଗୋଡ଼ ହାତ ଟିକେ ଧୁଇ ଯିମା। ଦେଖ ଆଦେ ଡିଲେନ୍ଦ୍ର ଧୁଇ ହଉଛେ ଗୋଡ଼ ହାତ ଟିକେ। ଇନର ଭ୍ୟୁ ବହୁତ ସୁନ୍ଦର ଲାଗୁଛେ ପୁରା, କାଁ କହେବି ଆଉ। ତ ଗୋଡ଼ ହାତ ଧୁଇ ସାରଲା ପରେ ଫେର୍ ଆଗଦି ବଢ଼ମା ଆଉ ଦର୍ଶନ କରିକିରି ଆଏମା। ତ ଗାଇସ୍, ଇନେ ଗୋଡ଼ ହାତ ଧୁଇ ହେଇ ସାରଲା ପରେ ବହୁତ ଆନନ୍ଦ ଲାଗଲା ଆଉ ବହୁତ ଖୁସି ବି ଲାଗୁଛେ, ବହୁତ ଶାନ୍ତି ଲାଗୁଛେ ଜାଗାଟା, ବହୁତ ଥଣ୍ଡା ଲାଗୁଛେ। ତ ଚାଲ ଯିମା ମନ୍ଦିର ନେ ଦର୍ଶନ କର୍ମା, ଆସ୍ମା, କେତେ ମଜା ଲାଗୁଛେ। ଇନେ ଗୋଡ଼ ହାତ ଧୁଇ ସାରିଦେଲୁ, ମୁଇଁ ଧୁଇ ହେଲି, ଦିଲେନ୍ଦ୍ର ଧୁଇ ହେଲା, ଦିନେଶ ଧୁଇ ହେଲା। ତ ଚାଲ ଆଗଦି ବଢ଼ମା। ତ ଗାଇସ୍, ଦେଖି ପାରୁଥିବ କେତେ ଲମ୍ବା ସିଢ଼ି ଅଛେ, ଆଉ ଇନେ ଚଢ଼ି ଚଢ଼ି ଗୋଡ଼ ହାତ ଦୁଖେଇ ଗଲାନ। ଯେତେବେଲେ ମୁଇଁ ଛୋଟ୍ ଥିଲି, ମା ସାଙ୍ଗେ ଆସିଥିଲି, ଇ ସିଢ଼ି ଥି ଚଢ଼ବାର୍ ଲାଗି ବହୁତ କାନ୍ଦିଥିଲି। ବହୁତ ଭିଡ଼ ଭାଡ଼ ଥି ମତେ ଖେଚି ପେଲିକିରି ଚଢ଼େଇଥିଲେ ମା, ଆଉ ବହୁତ କାନ୍ଦିଥିଲି। ହେ କଥା ମୋର୍ ଏଖେନ୍ ପୁରା ୟାଦ୍ ପଲେଇ ଆସ୍ଲା। ତ ଗାଇସ୍, ଦର୍ଶନ ହେଇଗଲା କମ୍ପ୍ଲିଟ୍, ପାଏନ୍ ଢଲା ଢଲି ସବୁ ସରିଗଲା। ତ ଚାଲ ଆଗଦି ଦେଖମା, ମନ୍ଦିରର ଭ୍ୟୁ ଦେଖମା ଟିକେ, ଆଉ କେନ୍ତା ଜାଗା ଅଛି ସବୁ ବୁଲି ବୁଲା କରି ଟିକେ ଇନୁ ଯିମା। ତ ଚାଲ ଟିକେ ଏଖେନ୍ ଏନ୍ଜୟ କର୍ମା। जय हो जय हो शंकरा, आदिदेव शंकरा, तेरे जाप के बिना चले ये सांस किस तरह। मेरा कर्म तू ही जाने, क्या बुरा है क्या भला। तेरे रास्ते पे मैं तो आंख मूंद के चला। तेरे नाम की जोत ने सारा हर लिया तमस मेरा। ଗାଇଜ୍, ସବୁ ହେଇଗଲା କମ୍ପ୍ଲିଟ୍, ଆଉ ଆମେ ଜଷ୍ଟ ମନ୍ଦିରନୁ ବାହାରଲୁ ଇଟା। ଆଉ ପୁଲିସ ବାଲା କରା ମନା କଲେ ଉପରେ ଚଢ଼ବାର୍ ଲାଗି, ଠିକ୍ ବି କଲେ। ବହୁତ ସାରା ଆକ୍ସିଡେଣ୍ଟାଲ ଜିନିଷ୍ ହଉଛେ, ତ ସେ କଥାକେ ମାନବାର୍ କଥା। ତ ଆମେ ଏଖେନ୍ ଯାଉଛୁଁ, ଇଗରା ମତେ ବହୁତ ଡିଷ୍ଟର୍ବ କରୁଛନ୍, ଚଲ୍ କିଛି ଖିଲାବୁ, ଖୁଆବୁ କହୁଛନ୍। ତ ମୁଇଁ କହୁଛେଁ, ଚାଲ ଖାଏମା, କାଁ କର୍ମା, ଆଉ ନି ଖାଇଲେ ତ ନି ହୁଏ। ଯେନ୍ତା ହେଲେ ତୁମେ ଉପାସ ଥି ଆଇଛ ଲେଖେ ଲାଗୁଛେ। ବେଟେ କରା ବାସି ଖାଇକିରି ପଲେଇ ଆଇଛନ୍, ଆଉ ମତେ ଶିଖଉଛନ୍ ପାଠ। ତ ଚାଲ କିଛି ଖାଇଦେମା, ଆଉ ଖାଇଦେଲା ପରେ ଫିର୍ ଘରକେ ଯିମା ରିଟର୍ନ। ଆଉ ଫାଇନାଲି ଆମକେ ମିଲିଗଲା ମଞ୍ଚୁରିଆନ ସାଦା ବାଲା ଏ। ତ ଚଲବା ଖାଇଦେମା, 20-20 ଟଙ୍କା ଥି ପ୍ଲେଟ୍ ଏ। ବାକି ଆମର ଜରଙ୍ଗଲେ ଆଡ଼େ ବେଶୀ ଦେସନ୍। ଆଉ ଇନେ କାଁ କର୍ମା, ଇନେ ତ ମେଲା ବସିଛେ, ଆଉ କାଣା ବି କରି ପାର୍ମା? ଭୋକ୍ ତ ଲାଗୁଛେ, ଖାଇ ଲାଗ୍ବା। ତ ଚାଲ ଖାଇ ଖୁଆ କରି ଫିର୍ ଆଗଦି ଭେଟ୍ମା। ତ ଗାଇସ୍, ଆମେ ଏନୁ ବାହାରି ଗଲୁ, ଦର୍ଶନ କଲୁ, ବହୁତ ଭଲ୍ ଲାଗଲା। ମନ୍ଦିରର ପରିଦର୍ଶନ ଭଲ୍ ଲାଗଲା, ସବୁ ବାବା ବଗେରା ଭଲ୍ ଲାଗଲେ, ସବକର୍ ସାଙ୍ଗେ କଥାବାର୍ତ୍ତା ହେଲୁ। ଫିର୍ ଯାଉଛୁଁ ତିନ୍ ତିନ୍ ଜଣ ବସିକିରି। ମାଫ କରବ, ନି ଯିବାର କଥା, ବାକି ଯେଇ ଲାଗୁଛେ, କାଏଁଜେ କହିଲେ ଗୁଟେ ନ ବାଇକ୍ ଅଛେ ନା। ତ ଚାଲ ବ୍ଲଗ୍ରେ ଭେଟ୍ମା, ନୂଆ ବ୍ଲଗ୍ରେ। ତ ଆଜିର୍ ଲାଗି ଏତ୍କି। କାଣା କହିପାରବି, ଶିବଜି ଦର୍ଶନ କରନୁ, ବହୁତ ଭଲ୍ ଲାଗଲା, ପାଏନ୍ ଢାଲନୁ, ମଜା ଲାଗଲା। ତ ଚାଲ ଆଜିର୍ ଲାଗି ଏତ୍କି। ଜୟ ଭୋଲେନାଥ, ଜୟ ଶିବ ଶଙ୍କର, ଜୟ ହିନ୍ଦ, ଜୟ ଭାରତ।